ସୋ ଫ୍ରେଣ୍ଡସ୍, ଇଟା ଆମେ ଯାଉଛୁ ନଦୀକେ। ଚାଲୁନ୍, ଆପଣ ମାନଙ୍କୁ ଦେଖାମି ଆମର ନଦୀରେ କେନ୍ତା ପାଏନ୍ ଆସିଛେ ଯେ। ସେ ଫ୍ୟାକ୍ଟ୍ରିର ଷ୍ଟକ୍ ପାଏନ୍ ଯେନ୍ ନି ରଖିଥିସନ୍ କେଁ, ଏଟା ଛାଡ଼ି ଦେଇଛନ୍ ବେଲେ ନା ଆମର ନଦୀ କିନା ପୁରା କଲା ପାଏନ୍ ପଲେଇ ଆଇଛେ, ଯେନ୍ତା କି ଆମର ଇନୁ ସବେ ଗାଧଉଛନ୍, ତାଙ୍କର ହାତେ ଗୁଡେ ମାନେ ଖଜୁ ଖୁଜୁରି ବାହାରି ଯାଇଛେ। ତ ଚାଲୁନ୍, ଆପଣ ମାନକେ ନଦୀକେ ଦେଖଉଛେ, ନଦୀକେ ଯାଇକିନା କେନ୍ତା ସେଟା ଦେଖୁନ୍, ଏତେ କଲା ପାଏନ୍ ଥି ଆମର ଇନ ସବେ ଗାଧଉଛନ୍, ତ ସେମାନକେ ନା କେତେ ପ୍ରକାର ରୋଗ ହେଲାନ। ହେଥିର୍ ଲାଗି ବୋଲି ନା ଇନକା, ଏଛେନକା ଆମର ଇନର୍ ସଭେ ଆସୁଛନ୍ କମ୍ପ୍ଲେନ କରବା ଲାଗି। ଆଉ ଏଠି ଯେନ୍ ନି ରଖିଥିସନ୍ ପାଏନ୍, କେତେ ବର୍ଷର ପାଏନ୍ ଯେନ୍ ରଖିଥିସନ୍, ହେଥିର୍ ଲାଗି ଇଟା ଫେର୍ ଛାଡ଼ି ଦେସନ୍ ପାଏନ୍ ଆଏସି ବୋଲିକିନା। ଏଟା ହଉଛେ ଆମର ବସୁନ୍ଧରା କୋଲ ମାଇନ୍ସ ରୁ ଆସୁଛେ। ଆଉ ପ୍ରତିଦିନ ବର୍ଷା ହେଲେ ସେ ତାର କଲା ପାଣି, ତାର ଆସ୍, ତାର ଇଏ ପାଣି ଛାଡ଼ି ଦଉଛି। ଆଉ ଯେନ୍ଟା କି ଭିଜିବୁଲ ଅଛେ, ସେଟା ଆମ ସମସ୍ତଙ୍କୁ ଦେଖାଯାଉଛି। ଆଉ ଆଜି ଏଠି ଏକତ୍ରିତ ହେଇଛନ୍ ସମସ୍ତ ଆମର ଏ ଅଞ୍ଚଳର ନାରୀ, ସମସ୍ତେ ଆସିଛନ୍ତି, ଛୁଆ ପିଲା ସମସ୍ତେ, ତାଙ୍କୁ ବି ସେମାନେ ପଚାରିକିରି ଭିଜିବୁଲ ଦେଖିପାରିବେ। ମୁଇଁ ରାଜପୁର ଆଜ୍ ବହୁତ ଦିନ ହେଲା ଯେ ଆମେ ଜିଲ୍ଲା ପ୍ରଶାସନକେ ଅବଗତ କରୁଛୁ ଯେ ଆଜ୍ଞା, ଆମର ବସୁନ୍ଧରା ନଦୀ, ବସୁନ୍ଧରା କୋଲ ମାଇନ୍ସର ପାଏନ୍, କଲିଆ ପାଏନ୍, କଲିଆ ପାଏନ୍ ଆସୁଛେ। ସେଠି ଡାମର, ସେଠି ମୋବିଲ, ସେଠି ଡିଜଲ ସବୁ ଅଂଶ ଆସୁଛେ। ଆଉ ଆମର ନଏଦର ପାଏନ୍‌କେ ଗନ୍ଦା କରିଦେଲା। ଆଉ ଇ ପାଏନ୍ ଆଜ୍ଞା, ବସୁନ୍ଧରା ନଏଦ୍ ଉପରେ ଆମେ ଡିପେଣ୍ଡ ହଉଁ କୁଇଲଗା, ବରପାଲି, ଚାରଭାଟି, ରାଜପୁର, ଦେଗାଁ, ସରଗିମାଲ, ପାଞ୍ଚଟା ଗାଁ ଇ ନଦୀର ପାଏନ୍‌କେ ଆମେ ଡିପେଣ୍ଡ ହଉଁ। ଇ ପାଏନ୍ ପିଇକରି ଆମର ଛୁଆ ପୁତା, ଅଜା ପୈନଜା, 53 ଅଜା ସବୁ ବଢ଼ିଛନ୍। ଆଉ କିନ୍ତୁ ଇ 8-10 ବରଷ ହେଲା ବସୁନ୍ଧରା ମାଇନ୍ସ ଆମକୁ ଏନ୍ତା ପ୍ରକୋପ ଦେଖଉଛେ ଯେ କି ଯେ ତାର ସବୁ ପାଏନ୍‌କେ ଛାଡୁଛେ, ଆଉ ବରଷ ସାରା ଆମକୁ ଗୁନ୍ଦଲିଆ ପାଏନ୍ ପିଉଛେ। ଆଉ ଇ ବର୍ଷ ତ ଜିତିଗଲା, ଇ ବର୍ଷ ଜିତିଗଲା। ଇ ପାଏନ୍ ଲାଗି ଆମେ ଅବଗତ କରାଇ ଯାଇଥିଲୁ, ଜିଲ୍ଲା ସବ୍ କଲେକ୍ଟର ଅଫିସ ନେ ଯାଇକରି କହିଥିଲୁ ଗ୍ରିଭାନ୍ସରେ। ମୁଇଁ ସ୍ୱୟଂ ନିଜେ ଆମ ତହସିଲଦାର ଆଜ୍ଞାକେ କହିଥିଲି, ସେ ମତେ କହିଥିଲେ ତମର ସଠିକ୍ ପାଏନ୍ ପାଇଯିବ ବୋଲି କହିଥିଲେ। ଲେଡିଜ ମାନଙ୍କର ସାଙ୍ଗେ ଯାଇଥିଲୁ, ସରପଞ୍ଚଙ୍କ ସାଙ୍ଗେ ଯାଇଥିଲି ମୁଇଁ। ଆଉ ମୁଇଁ ତହସିଲଦାର ଆଜ୍ଞା କହିଥିଲି, ପାଏନ୍ ବଢ଼ିଆଟା ପାଇବ, ଚିନ୍ତା ନି କର ବୋଲିକି ସେ ମତେ ଆମକୁ ପ୍ରତିଶ୍ରୁତି ଦେଇଥିଲେ। କିନ୍ତୁ କାଇଁକି ବର୍ଷାଥି କାଦୋ ପାଏନ୍ ଆଏସି, ଇଟା ସତ୍ ଏ, କିନ୍ତୁ କଲା ପାଏନ୍ ଆଏବାଟା ଇଟା ବହୁତ ଚିରାଚରିତ, ବହୁତ କମ୍ ସମୟ ଆଏସି। ଆଉ 4-5 ବର୍ଷ ହଉଛେ ଇ ପାଏନ୍, ବର୍ଷା ଯେତେବେଲେ ମନସୁନ ସରି ଆଏସି, ହେତ୍କି ବେଲେ ଇ ପାଏନ୍‌କେ ଗୋପାଳପୁର ଏମସିଏଲ ତାର ଯେନ୍ ବିଷାକ୍ତ ବର୍ଜ୍ୟବସ୍ତୁ ଅଛେ, ଇ ନଦୀ ଉପର ମୁହାଁରେ ଛାଡ଼ି ଦେସି। ତ ଇ ନଦୀର ଉପର ମୁହାଁରେ ଯେତେବେଲେ ଛାଡ଼ସି, ସୁନ୍ଦରଗଡ଼ ଜିଲ୍ଲାରୁ ସିଧା ଝାରସୁଗୁଡ଼ା ଜିଲ୍ଲାର ପ୍ରାୟ ଚାରିଟା ପଞ୍ଚାୟତ, ଲୋଇସିଂ, ଚାନ୍ଦିନୀମାଲ, ରାଜପୁର ପୁରା ଏଫେକ୍ଟେଡ ହନ୍। ଇତାର ଉପରେ ଛଅଟା ରାଜ ଛାଡୁଛେ, ପୁରା ବିଷାକ୍ତ ପାଣି ଛାଡୁଛେ। ତ ସେ ବିଷ ଡାଇରେକ୍ଟ ବିଷ ଦେଇ ଦଉଛେ, ଏଇ ଅଞ୍ଚଳର ଲୋକ ଏକା ସାଙ୍ଗେ ମରିଯିବେ। ଯଦି ସରକାର ଆମର ଉପରେ ଦୃଷ୍ଟି ନାଇଁ ଦେବା, ଜିଲ୍ଲା ପ୍ରଶାସନ ଆମର ଉପରେ ଦୃଷ୍ଟି ନାଇଁ ଦେବା, ତ ଆମର ଗୁହାରି ଆମେ ଜଣାମୁ କାହାକେ? 2024 ମସିହାରେ ଜିଲ୍ଲାପାଳକେ ଦିଆଗଲା, ତାରପରେ ପଲ୍ୟୁସନ ବିଭାଗକେ ତାର ପତ୍ର ଦିଆଗଲା, ପାଣି ନମୁନା ଦିଆଗଲା, ତାରପରେ Government of Revenue Minister and Disaster Management ମନ୍ତ୍ରୀକେ ବି ଦିଆଗଲା। ତାର ଉପରେ 1 ବର୍ଷ ବିତିଗଲା, କିନ୍ତୁ ତାର ସମସ୍ୟା ନି ହେଲା, ନା ଗୁଟେ କ୍ୱେଶ୍ଚିନ୍‌ର ଆନ୍ସର ହେଲା ଆମର ପାଖେ। କିନ୍ତୁ ଏଖେନ୍ 2025 ମସିହାର ଅକ୍ଟୋବର ମାସେ ଫେର୍ ସେମ୍ ସମସ୍ୟା, ମାନେ ପୁରା ବିଷାକ୍ତ ତେଲିଆ ପାଏନ୍, ଯେନ୍ଟା କି ତେଲଚିଟ ମାନେ ଇଏ ଉଲୁଛେ ଉପରେ, ପୁରା ମାନେ ଗିରିସ, ମୋବିଲ, ଡାମର ଏନ୍ତା ଭଳିଆ ପାଏନ୍ ଗମନ କରୁଛେ। 19 ତାରିଖ ଦିନ ପ୍ରିଣ୍ଟ ମିଡିଆ ମାଧ୍ୟମରେ ଜଣେଇ ବି ଦିଆଯାଇଥିଲା, ଯଦି ଆଗାମୀ ଦିନରେ ଇ ନଦୀର ଇ ପାଣି ଉପରେ ଯଦି କିଛି ଡିସିଜନ ନାଇଁ ହୁଏ, ହେଲେ ଇ ରାସ୍ତାକେ ଅବରୋଧ କରି ଦିଆଯିବା। ଆଉ ପାରୁ ପର୍ଯ୍ୟନ୍ତ ମାନେ ସାଇଲେଣ୍ଟ ଭାବରେ ମାନେ ଗୋଟେ ହ୍ୟୁମାନ ଚେନ୍ ନିର୍ମାଣ କରବାର୍‌କେ ଆମର ଦାବି ଅଛେ। ମୁଇଁ ସରକାରକେ ଅନୁରୋଧ କରୁଛେଁ ଯେ ବହୁତ ଜଲଦି ଚେତି ଯାଉନ୍, ଆଇଦର ଆମକେ ମାରି ଦଉନ୍, ନାଇଁ ତ ଇ ନଦୀକେ ସମୁଦ୍ର ଲାଗି ବାଇପାସ କରି ଦିଆଯାଉ। ଯେ ସରକାର ତାର ଫଣ୍ଡସ୍ ଅଛେ, ଦରକାର ପଡ଼ଲେ ବ୍ରିଜ ବନେଇକରି ଇ ପାନିକେ ଅଲଗା ଆଡ଼େ ଛାଡ଼ି ଦଉ, ଆଉ ଆମର ନ୍ୟାଚୁରାଲ ପାନି ଆମେ ଯେନ୍ ପାଉଥିଲୁ ବସୁନ୍ଧରା ନଦୀର, ସେ ପାନିକେ ଆମକେ ଫିରେଇ ଦଉ। ତ ଇ ପାଏନ୍‌ଟା ବର୍ଷା ମାସେ, ଯେନ୍ ଦିନୁ ବର୍ଷା ମାସ ହେଲା, ଇ କଲିଆ ପାଏନ୍ ଆସୁଛେ, ହେଲେ ଆମେ ଇଥି ଗାଧମୁ, ବୁଡ଼ମୁ, ଖାଏମୁ, ପିଇମୁ, ହେଲେ ଆମେ କେନ୍ ଅବସ୍ଥାତେ ରହେମୁ? ସେଥିର୍ ପ୍ରତିକାର କରାଯାଉ। ସରକାର ହମର୍ କଥା ଶୁନୁ। ଆମେ ମା ମାଉସୀ ଯାହା ଅଛୁଁ ସବୁ ଆଇଛୁଁ ସେଥିର୍ ଲାଗି ଯେ ହମର୍ କଥା ଶୁନିକିରି ଉପରକେ ଯେନ୍ ଆଗକେ କଥାଟା ନେବେ, ଭଲ୍ କରୁନ୍, ନଚେତ୍ ପାଏନ୍ ବନ୍ଦ କରାଯାଉ। ଏମସିଏଲ୍ ଆଡୁ ଯେନ୍ ପାଏନ୍‌ଟା ଆସୁଛେ, ଟୋଟାଲି ବନ୍ଦ କରିଦଉନ୍। ଦେଖବାର୍‌କେ ମିଲୁଛେ, ଛୋଟ ଛୋଟ ଛୁଆମାନକେ ଏବେ ଖାଁସି ଖୁଜୁରି ସବୁ ହଉଛେ, ଖୁଜୁରି ଖସୁ ହମକେ ମାନକେ ସବକେ ହଉଛେ। ଆମେ ଝାଡ଼ା ବାନ୍ତି ବି ହଉଛେ, ବେଲେ ଆଗକେ ଆମର ଜୀବନଟା ଯିବା କେଁ? ଏନ୍ତା ହିଁ ତ ମରିକିରି ଇଏ ହେଇଯିମୁ ନା। ବେଲେ ସେଥିର୍ ଲାଗି ବୋଲିକିରି ସରକାର ଯେନ୍ଟା କରୁଛନ୍ ଭଲ୍ କରୁନ୍, ଆର୍ ନାଇଲେ ପାଏନ୍ ପୁରା ରୋକି ଦଉନ୍। ସେଥିର୍ ଲାଗି ନା ଆମେ ଆନ୍ଦୋଳନ କରମୁ। ଆରେ ଜଲ ହିଁ ଜୀବନ, ଜଲ ହିଁ ଜୀବନ, ତ ଜଲ ହିଁ ଜୀବନଟା ଇଟା ଆମେ ବଞ୍ଚମୁ କେଁ? ଏନ୍ତା ଜଲ ଥି ଆମେ କେନ୍ତା ଜିଇମୁ? ସରକାର ବିଶୁଦ୍ଧ ଜଲ କର ବୋଲଛେ, ତ ଇଟା କାଏଁଟେ ସେଟା? ବିଶୁଦ୍ଧ ଜଲ ହେଲା। ହଉଛେ କାଏଁ? ଆଗ ତ କଲା ପାଏନ୍ ନି ଆସୁଥାଏ, ଏଖେନ୍ କାଁ ହେଲା? କାଁ ହେଲା କଲା ପାଏନ୍ ଆସବା ସେଟା? ତ ସେଥିର୍ ଲାଗି ସରକାର ଭଲସେ ପଦକ୍ଷେପ ନଉ, ଆଉ ଆଗକେ ସଫା ପାଏନ୍ ଦଉ, ନଚେତ୍ ପୁରା ବନ୍ଦ। ଇ ଯେନ୍ କଲା ପାଏନ୍ ଆସୁଛେ ଏଟା ବନ୍ଦ କରା ହଉ, ନାଇଲେ ଆମେ ଆନ୍ଦୋଳନ କରବା ଲାଗି ଚାହୁଁଛୁ। ନାଇଲେ ସଡ଼କରେ ବସିଦେବୁ, ଗାଡ଼ି ମଟର ସବୁ ବନ୍ଦ ହେବା, ଇଆଡୁ ସିଆଡୁ ଯାଇ ଆସି ଆଉ ନି ଦଉ, ଯେନ୍ତା ହେଲେ ସୁବିଧାଟେ କରୁନ୍। ଗୁଜୁରି ଖସୁ ସବୁ ହଉଛେ। ଇ ନଏଦ୍ ଆମର୍ ଜନମ୍ କରମ୍ ଆଗରୁ ବହିକରି ଆସୁଛେ। ଇଥି ମଇଲା ପାଏନ୍ ଆସୁଥିଲା, ଆମର୍ ମା, ଆମର୍ ଆଈ ମାନେ ନଦୀ ପାଏନ୍ କେ କୁଡ଼ି ଦିଅନ୍ ବାଏଲ୍ କେ, ଆଉ ଚହଲା ବନନ୍, ଆଉ ପିଇବାର୍ ଲାଗି ପାଏନ୍ ଦିଅନ୍, ଆଉ ସେଟା ଆମେ ବିନା ଇଏ କରିକରି ପାଏନ୍ ପିଉଥିଲୁ। କିନ୍ତୁ ଏଖେନ୍ ଯେନ୍ ଦେଖୁଛ ପାଏନ୍, ଆଉ ସେତେବେଲର୍ ପାଏନ୍, ମତେ 45 ବରଷ ହେଲାନ, କିନ୍ତୁ ମୁଇଁ ମୋର୍ ଅନୁଭୂତି ମୁଇଁ 35 ବରଷର କହେବି। ଇ ପାଏନ୍ ଥି ଆମେ ଖାଲି ବାଏଲ୍ କେ କୁଡ଼ି ଦଉଥିଲୁ ଆଉ ପାଏନ୍ ନଉଥିଲୁ ଆଉ ପିଉଥିଲୁ, ଇଟା ପୁରା ମନେ ଅଛେ। କିନ୍ତୁ ଏଖେନ୍ ଇ ପାଏନ୍ ପଶୁ ପକ୍ଷୀ କୀଟନାଶକ ମାନଙ୍କୁ ଦେଲେ ବି ଇ ପାଏନ୍ ନି ପିଅନ୍। ଆଉ ବସୁନ୍ଧରା ନଏଦ୍ ଗୁଟେ ଏତେ ଚିରସ୍ରୋତା ନଦୀ ଥିଲା ଯେ କେବେ ନି ଶୁଖୁଥାଇ, କିନ୍ତୁ ଗୋପାଳପୁର ଯେନ୍ ଦିନୁ ମାଇନ୍ସ ଖୁଲଲା ସୁନ୍ଦରଗଡ଼ ଜିଲ୍ଲାରେ, ତାର ମନମୁଖୀ ଶାସନ କଲା ଆଉ କଳା ବିଟ୍ ବିଟ୍ ପାଏନ୍, ଡାମର ପାଏନ୍ ମନ କେ ମନ ବରଷ ସାରା ଛାଡୁଛେ। ଆଉ ଆମେ ତାର ପ୍ରତିବାଦ କଲେ ଯେ ଝାରସୁଗୁଡ଼ା ଜିଲ୍ଲା ପ୍ରଶାସନ କେତେ ନୀରବ ହେ। ଦେଖୁନ୍ ଯେ ଝାରସୁଗୁଡ଼ା ଜିଲ୍ଲା ପ୍ରଶାସନ ଚୁଡ଼ି ପିନ୍ଧିକରି ବସିଛେ ସୁନ୍ଦରଗଡ଼ ଜିଲ୍ଲା ପ୍ରଶାସନର ଆଗେ। ସୁନ୍ଦରଗଡ଼ ତାର ଉପରେ ନାଲି ଆଖି ଦେଖଉଛେ ଝାରସୁଗୁଡ଼ା ଜିଲ୍ଲା ପ୍ରଶାସନ। ଇଣ୍ଡଷ୍ଟ୍ରି ଦୁଇଟା ହେ, ଝାରସୁଗୁଡ଼ା ବି ଇଣ୍ଡଷ୍ଟ୍ରି ହେ ଆଉ ସୁନ୍ଦରଗଡ଼ ଜିଲ୍ଲା ବି ଇଣ୍ଡଷ୍ଟ୍ରି ହେ, କିନ୍ତୁ ତଲ ମୁହାଣରେ ଝାରସୁଗୁଡ଼ା ଜିଲ୍ଲାର ଯେନେ ହୀରାକୁଦର ରିଜର୍ଭର ଅଛେ, ମାତ୍ର 3 କିଲୋମିଟର ରେଡିୟସରେ ଇ ପାଏନ୍ ଯାଇକରି ହୀରାକୁଦ ଭିତରେ ପଡୁଛେ। ଆଉ ହୀରାକୁଦ ହଉଛେ ଆମର ଇ ସାରା ବିଶ୍ୱର ଏସିଆର ସବସେ ବଡ଼ ମାଟି ବନ୍ଧ ଯୋଜନା ହଉଛେ ହୀରାକୁଦ। ହୀରାକୁଦ ମାଧ୍ୟମରେ ମୁଇଁ ସରକାରକେ ଚେତେଇ ଦେବାର୍କେ ଚାହୁଁଛେ, ଯଦି ଇ ପାଏନ୍ ବରଷ ସାରା ଏନ୍ତା ଯିବା, ହେଲେ ହୀରାକୁଦର ପାଏନ୍ ପଏଜନ ହେବାଟା ସୁନିଶ୍ଚିତ ହେ। ଜୟ ମା ସମଲେଇ, ଜୟ ଜଗନ୍ନାଥ।